ଜୟ ଶ୍ରୀ କୃଷ୍ଣ। ଇଟା ଦେଖୁନ୍, ମର୍ଣ୍ଣିଂରେ ତ ଦେଖେଇଥିଲି କେନ୍ତା ଥିଲା, ଏଜ୍ ଫୁଟବା ବୋଲି। ଇଟା 8 ବଜେ ଆଡ଼କେ ଦେଖୁନ୍ କେତେ ଫୁଟିଛେ। 8 ବଜେ ହେତ୍କି ଫୁଟିଛେ। ଇଟା ଚନ୍ଦ୍ରର୍ ଆଲୋକ୍ ଟିକେ ନା ପାଇଲେ ନା ଫୁଟେ। ଆଉ ୱେଦର ବି ଠିକ୍ ଠାକ୍ ଅଛେ ତ ବହୁତ ଆର୍ଲିୟର ଫୁଟିଗଲା। 9 ବଜେ ପୁରା ବହୁତ ସୁନ୍ଦର ଭାବେ ଫୁଟି ଯାଇଥିଲା। ଇଟା 8 ବଜେର ଦୃଶ୍ୟ ଏ। ଦେଖୁନ୍, ଇଟା 9 ବଜେ କେନ୍ତା ଫୁଟିଛେ ଯେ। ଇ ବର୍ଷ ବହୁତ ସାରା ଫୁଟଲାନ, 10-11 ଥର ଫୁଟିଥିବାନ। ୱେଦର ଠିକ୍ ଠାକ୍ ଅଛେ, ତାର୍ ଲାଗି ତ ଫୁଟୁଛେ। ତ ମୁଇଁ ଚିନ୍ତା କଲିନ, କାଏଲ୍ ମର୍ଣ୍ଣିଂନୁ ଜଗନ୍ନାଥ ମନ୍ଦିର, ଶିବ ମନ୍ଦିର, ଘରେ ଯେତେ ପୂଜା କଲେ ବି ସରେ ନାଇଁ। ବହୁତ ସାରା ଫୁଟିଛେ ଦେଖୁନ୍। ମୁଇଁ ନିଜେକେ ବହୁତ ଲକି ଭାବୁଛେଁ ଯେ ଇ ଫୁଲ୍‌ମାନକୁ ତୁଲୁଛେଁ। ଇଟା ନାଇଁ ତୁଲଲେ ଫେର୍ 3 ବଜେ ଆଡ଼େ ସୁରକୁଟେଇ ଯିବା, ମୁଜି ହେଇଯିବା। ଇଟା 15 ଡିଗ୍ରୀରେ ଫେର୍ ରଖଲେ ଯାଏ। ଇଟା ପୁରା ଥଣ୍ଡା ଫୁଲ୍‌ଟିଏ। ଇଟା ଗୁଟେ ନୁହେଁ ଫୁଟେ କଢ଼, ଏଟା ପରଦିନ ଫୁଟବା। ଏତ୍କି ସାରା ଫୁଲ୍‌ମାନକର୍ ସାଙ୍ଗେ ରହୁଛେଁ, ତୁଲୁଛେଁ, ଯେତେବେଲେ ଦେଖବେ ଖାଲି ଇଟା ମୁଇଁ କେତେବେଲେ କୃଷ୍ଣ କମଲ, କେତେବେଲେ ରାଧା କମଲ, କେତେବେଲେ ବ୍ରହ୍ମ କମଲ, କେତେବେଲେ କମଲ, ସବୁ ଇଟା କଲେକ୍ଟ କରବାରେ, ମୋର ପୂଜା ପାଠ କରବାରେ। ଦେଖୁନ୍, ଇଟା ଫିର୍ କେତେ ସୁନ୍ଦର ଦିଶୁଛେ। ପତ୍ରେ ଫୁଟିଛେ। ତାର୍ ଖାସିୟତ୍ ତ ହଉଛେ ପତ୍ରେ ଫୁଟବାରଟା, ଆଉ କେତେ ଷ୍ଟ୍ରଙ୍ଗ ଥିସି ଆଉ ପୁରା ଅକ୍ଷତ ଅବସ୍ଥାରେ ବି ଫୁଟସି। ଏଇଟା ହରିସିଙ୍ଗାର, ବହୁତ ସେଣ୍ଟ ଏ। ଫୁଟବାର ଷ୍ଟାର୍ଟ ହେଇଗଲାନ ହେଟା ବି। ହେଟା ବି 3 ବଜେ ଆଡ଼କେ ସବୁ ଝଡ଼ି ଯାଏସି। କିନ୍ତୁ ବହୁତ ସେଣ୍ଟ ଏ ଫୁଲଟା। କେତେ ସୁନ୍ଦର।